ନମସ୍କାର, ଆପଣମାନକୁ ସ୍ୱାଗତ ମୋର୍ ଚ୍ୟାନେଲ୍ SM ହାଉସ୍‌ରେ। ଆଜିକା ଆମେ ବନାମା କୋକୋନଟ୍ ପ୍ରନ୍, ମାନେ ହେଲା ନଡ଼ିଆ ଚିଙ୍ଗିରି। ଭିଡିଓଟାକେ ପୁରା ଦେଖବେ, ଭଲ୍ ଲାଗଲେ ଲାଇକ୍, ସେୟାର ଆଉ କମେଣ୍ଟ କରବେ। ଯେନ୍‌ମାନେ ମୋର୍ ଚ୍ୟାନେଲ୍‌ରେ ନୂଆ ଅଛନ୍, ସେମାନେ ସବସ୍କ୍ରାଇବ୍ କରିଦେବେ। ନଡ଼ିଆ ଚିଙ୍ଗିରି ବନାବା ଲାଗି ମୁଇଁ ନେଇଛେଁ ଚିଙ୍ଗିରି 200 ଗ୍ରାମ, ହଲ୍‌ଦି 1 ଚାମଚ, ଚିଲି ପାଉଡର 1 ଚାମଚ, ଧନିଆ ଗୁଣ୍ଡ ଅଧା ଚାମଚ, ଗରମ ମସଲା 1 ଚାମଚ, ଜିରା ଗୁଣ୍ଡ 1 ଚାମଚ, ଅଦା ଲେସୁନ ପେଷ୍ଟ 4 ଚାମଚ, ପିଆଜ ଗୁଟେ, ଟମାଟୋ ଗୁଟେ, ନଡ଼ିଆ ଅଧା, ନୁନ୍ ଆଉ ତେଲ୍। ମୁଇଁ ଚିଙ୍ଗିରିକେ ହଲ୍‌ଦି ଆଉ ନୁନ୍ ଟିକେ ଦେଇକରି ଏନ୍ତା କରି ସାନି ଦେଇଥିଲି। ତାରପରେ ମୁଇଁ ଇନୁ ପିଆଜକେ ଏନ୍ତା ଛୋଟ୍ ଛୋଟ୍ କରି କାଟି ଦେଇଛେଁ। ଗୁଟେ ବଡ଼୍ ସାଇଜ୍‌ର ଟମାଟୋ ନେଇଛେଁ, ତାକେ ବି ଏନ୍ତା ଛୋଟ୍ ଛୋଟ୍ କାଟି ଦେଇଛେଁ। ଆଉ ମୁଇଁ ଗୁଟେ ନଡ଼ିଆର ଅଧାଟାକେ ପୁରା କୁରି କରି ରଖିଛେଁ। ମୁଇଁ ଗୁଟେ କଢ଼େଇ ନେଲି, କଢ଼େଇ ଗରମ ହେଇ ସାରଲା ପରେ ମୁଇଁ ଇନ ସୋରଷୋ ତେଲ୍ ଦେଇଛେଁ 6 ଚାମଚ। ତାରପରେ ସେ ଚିଙ୍ଗିରିକେ ଆମେ ହଲ୍‌ଦି ନୁନ୍ ଦେଇକରି ରଖିଥିମା, ଚିଙ୍ଗିରିକେ ପହେଲା ଆମେ ଭାଜିଦେମା ଟିକେ। 5ରୁ 7 ମିନିଟ୍ ତକ୍ ଆମେ ତାକେ ଏନ୍ତା ଭାଜମା, ଲାଲ୍ ଟିକେ ଟିକେ ହେବା ଦେଖବେ। ଲାଲ୍ ହେଇଗଲା ପରେ ଆମେ ତାକେ ଆନିକରି ଗୁଟେ ଜାଗାରେ ରଖମା। ଦେଖୁନ୍, ମୁଇଁ ଆନିକରି ଏନ୍ତା ଗୁଟେ ଜାଗାରେ ରଖୁଛେଁ। ତାରପରେ ସେଇ କଢ଼େଇରେ ମୁଇଁ ଆଉ 2 ଚାମଚ ତେଲ୍ ଦେଲି। ତାପରେ ଯେନ୍ ପିଆଜକେ କାଟିଥିମା, ଆମେ ସେ ପିଆଜକେ ଇନ ଦେମା। ଦେଖୁନ୍, ଟିକେ ଭାଜି ହେଇଯିବା, ଟିକେ ଲାଲ୍ ଲାଲ୍ କରି ଭାଜି ହେବା ତକ୍ ତାକେ ଆମେ ଛାଡ଼ିଦେମା। ଭାଜି ହେଇଗଲା ନା, ତାରପରେ ଯେନ୍ ଆମର୍ ଅଦା ଲେସୁନ୍ ପେଷ୍ଟ ଥିବା, ସେଟାକେ ଆମେ ଏଥିରେ ଦେମା। ଟିକେ ଭଲ୍ କରି ଘାଣ୍ଟି ଦେମା। ଟିକେ ଭଲ୍ କରି ଅଦା ଲେସୁନ୍‌ଟା ଭାଜି କରି ତାର୍ ଉପରେ ଆମେ ଦେମା ଟମାଟୋ ଯେନ୍ ରଖିଥିମା ପାତଲ୍ ଘଣ୍ଟାକେ, ଆମେ ଇନ ଦେମା। ଟିକେ ଭଲ୍ କରି ତାକେ ବି ଆମେ ଭଲସେ ଭାଜି ଦେମା, ଟମାଟୋ ଯେନ୍ତା ଟିକେ ଟିକେ ବିଲି ଯାଉଥିବା ହେନ୍ତା। ତାର୍ ଉପରେ ମୁଇଁ ଦେଲି ନଡ଼ିଆ। ନଡ଼ିଆକେ ମୁଇଁ କୁଡ଼ିଥିଲି, ସେ ନଡ଼ିଆକେ ମୁଇଁ ଏନ୍ତା ଦେଲି। ଆପଣମାନେ ଚାହିଁଲେ ନଡ଼ିଆକେ ଗ୍ରାଇଣ୍ଡ ବି କରିପାରବେ। ମୁଇଁ ଟିକେ ବେଶୀ ତେଲ୍ ୟୁଜ୍ କରିଛେଁ ଇନ, ଇଟା ଟିକେ ବେଶୀ ତେଲ୍ ଲାଗ୍ସି ଏଥିରେ। ତାରପରେ ମୁଇଁ ହଲ୍‌ଦିକେ ଦେଇଛେଁ, ମିର୍ଚା ଗୁଣ୍ଡ ମୁଇଁ ସେଇଥିରେ ଦେଲି, ଧନିଆ ଗୁଣ୍ଡ ଦେଲି, ଜିରା ଗୁଣ୍ଡ ଦେଲି, ଆଉ ତାକେ ମୁଇଁ ଭଲ୍ କରି ଟିକେ ଭାଜିଦେମି। ଦେଖୁନ୍, ଜଲ୍‌ଦି ଶୁଖା ହେଇଗଲା। ତାପରେ ମୁଇଁ ଇନ ନୁନ୍ ଦେଲି। ନୁନ୍ ଦେଇ ସାରିଲା ପରେ ମୁଇଁ ଭଲ୍ କରି ଟିକେ ଘାଣ୍ଟି ଦେମି, ଯେନ୍ତା ସବୁଆଡ଼େ ନୁନ୍‌ଟା ଲାଗିଯିବା। ତାପରେ ମୁଇଁ ଇନ ପାନି ୟୁଜ୍ କରମି, ଅଧା ଗ୍ଲାସ୍ ମୁଇଁ ପାନି ନେଲି। ଭଲ୍ କରି ଟିକେ ଭଲସେ ଘାଣ୍ଟମା ଏଟାକେ। ଭଲ୍ କରି 2-4 ମିନିଟ୍ ଫୁଟଲା ପରେ ଯେନ୍ ଆମେ ଚିଙ୍ଗଡ଼ି ନେଇଥିମା, ସେ ଚିଙ୍ଗଡ଼ିକେ ଆମେ ଉପରେ ଦେମା। ଆଉ ତାକେ ଟିକେ ଘାଣ୍ଟି ଦେମା। ମୁଇଁ ଇନ ନଡ଼ିଆ ବେଶୀ ୟୁଜ୍ କରିଛେଁ, ଚିଙ୍ଗଡ଼ି କମ୍ ୟୁଜ୍ କରିଛେଁ। ଆପଣମାନେ ଚାହିଁଲେ ଚିଙ୍ଗଡ଼ି ବେଶୀ ୟୁଜ୍ କରିପାରବେ। ଟିକେ ଏନ୍ତା କରି ଫୁଟିଯିବା, ତାର୍ ଉପରେ ମୁଇଁ ଦେମି ଗରମ ମସଲା। ଗରମ ମସଲାଟା ଲାଷ୍ଟରେ ଦେସନ୍, ତ ଆପଣମାନେ ବି ଲାଷ୍ଟରେ ଗରମ ମସଲା ଦେବେ। ସବୁ ମସଲାକେ ପହିଲା ଦେଇ ସାରିଲା ପରେ ଆମେ ଲାଷ୍ଟରେ ଫୁଟଲା ପରେ ଗରମ ମସଲା ୟୁଜ୍ କର୍ମା। ଭଲ୍ କରି ଟିକେ ଫୁଟିଯିବା, ସବୁଆଡ଼ୁ ଏନ୍ତା ଘାଣ୍ଟି ଦେମା ଟିକେ। ଭଲ୍ କରି ଟିକେ ଅଣ୍ଟିଯିବା, ମାନେ ପାନି ଯେତେବେଲେ ମରିଯିବା, ପୁରା ପାନି ହଟଲା ପରେ ଏଟାକେ ଆମେ ଗ୍ୟାସ୍ ଅଫ୍ କରିଦେମା। ତାରପରେ ଆମର୍ ନଡ଼ିଆ ଚିଙ୍ଗିରି ରେଡ଼ି ହେଇଯିବା। ଆପଣମାନଙ୍କୁ ଇଟା କେନ୍ତା ଲାଗିଲା ଯେ ମତେ ନିଶ୍ଚୟ ଜନାବେ। Thank you.